ସୁନ୍ଦର ପାହାଡ଼ ଲାଗିଛେ, ତିନ୍ ପାର୍ଶ୍ୱରେ ପାହାଡ଼, ମଝିରେ ଗୋଟେ ମସ୍ତ ଡ୍ୟାମ୍ ଟେ ଅଛି। ବାକି ମସଲା ବତରି ସାରିଲା ପରେ ପଡୁଛେ ଆମର ଦେଖ ମାଂସ। ଚାଲ, ମାଂସ ପଡଲା ଏବେ। ତ ଇଆଡ଼େ ଭାତ ଦେଖ, କେତେ ମସ୍ତ ସୁନ୍ଦର ଚାଉଲରେ ଗଢ଼ା। ଆଉ ଇଆଡ଼େ ମାଂସ ଦେଖ, ଦେଖ କେତେ କେନ୍ତା ହେଇଛେ କହବ ଖାଲି ନିଜେ କୁକିଂ କଲାଟା। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। Best explore nature. ବାକି ଫାଇନାଲି ଭାଇ, ମୁଇଁ ଆସିକରି ଗୋଟେ ବେଷ୍ଟ ସୁପର ଗୋଟେ ଜାଗାରେ ପହଞ୍ଚି ଯାଇଛେଁ ଆଜି। ଆଉ ଆକ୍ଚୁଆଲି ଆଜି ଆମେ ଗୋଟେ ପ୍ଲାନିଂ କନୁ କି ବହୁତ ଦିନ ହେଲା ଭୋଜି ଫୋଜି ନାଇଁ କରବାର୍, ପିକନିକ୍ ଫିକନିକ୍ ନାଇଁ ହେବାର୍। ପିକନିକ୍ ତ ଏବେ ଆରମ୍ଭ ହେବା, ଏଇଟା ଡିସେମ୍ବର ମାସ ଏଣ୍ଟ୍ରି ହଉଛି, ନଭେମ୍ବର ସରବା ଏବେ। ତ ବାକି ଆମେ ଚାର୍ ପାଞ୍ଚ ଲୋକ୍ ଡିସିଜନ୍ଟେ ନେନୁ। ପହଲା ଆମର କବି, ତାପରେ ଅମିତ ଭାଇ, ମୁଇଁ, ଆଉ ଆକ୍ଚୁଆଲି କାର୍ତ୍ତିକ ଦା ଆସବେ, ବିଜୟ ମାମୁ ଆସବେ, ପାଞ୍ଚ ଛଅ ଜଣ ଗୋଟେ ପ୍ଲାନିଂ କନୁ, ଭୋଜିଟେ କନୁ ଚାଲ। ତାପରେ ଆଜି ଭୋଜିଟେ କରୁଛୁଁ। ଆକ୍ଚୁଆଲି ବହୁତ ବଢ଼ିଆ ପ୍ରକୃତିର ଗନ୍ତାଘର ଗୋଟେ ପଲେଇ ଆସିଛୁଁ। ବାକି ପହଲା ଏବେ ଇନ ଦେଖ, ଇନ ଆମେ ଏବେ ରନ୍ଧା ବଢ଼ା କର୍ମା। ତ ପହଲା ଚାଲ, ମୁଇଁ ଜୁଏ ଫୁଏ ଧରେଇ ଦେସି, ତାଲି ରେଡ଼ି କରସି, ପାଏନ୍ ପୁନି ଟିକେ ବସେଇ ଦେମା, ଖାନା ବନାବାର ତିଆରି କରିଦେମି। ତାରପରେ ଆପଣ ମାନକେ ଗୋଟେ ସୁନ୍ଦର ପ୍ରକୃତିକେ ଦେଖାବାକେ ଯିମା। ପ୍ରକୃତି ଭିତରେ ହିଁ ଆମେ ଏବେ ଖାନା ବନାମା ଇନ। ତ ପହଲା ଏଇଟା ପାଏନ୍ ଫାଏନ୍ ବି ଆନଲେନ, ଇନ ଏବେ ଜୁଏ ଧରାମୁ। ଚାଲ, ଜୁଏ ଧରେଇ କରି ରେଡ଼ି କର୍ମୁ, ସବୁ ସାମାନ ପତର ଆମର ଆନା ହେଇଛେ। ତାରପରେ ଆମେ ଯିମା ବହୁତ ସୁନ୍ଦର ନେଚର ଜାଗା ଗୋଟେ ଦେଖବାର୍ ଲାଗି। ଜୁଏ ଜୁଆ ଧରେଇ ଦଉନ ନା ଏବେ। ଦେଖ, ଯେନ୍ଟା କି ଆମର ଜୁଏ ଧରୁଛେ ଇନ, ଅମିତ ଭାଇ ଏନ ପିଆଜ ଫିଆଜ କାଟୁଛେ, ଆର୍ ଏଟା ଆମର ଯୁବକ ବି ବୁଲୁଛେ ଦେଖୁଛେ। ନମସ୍ତେ ଦର୍ଶକ ବନ୍ଧୁ, ଆଶା କରୁଛେ ସମସ୍ତେ ଭଲ ଥିବେ, ଆମେ ବି ଭଲ ଅଛୁ। ଆଜ୍ ଗୁଟେ ଖୁସିର ସମିଆତି ଫେର୍ ଥରେ ପଲେଇ ଆସୁ ଗୁଟେ ଶାନ୍ତ କାନ୍ତ ନିରବତା ଗୁଟେ ବନ ପ୍ରଦେଶକେ ଗୁଟେ ଛୋଟ ବନ ବିହାର କରବା ଲାଗି। ତ ଯେନ୍ନ କି ଆମର ଇଆଡ଼େ ଅଛେ, ତ ପାଖକେ ଯିମା ଏବେ, ଚାଲ ଦେଖାମା। ବାକି ଇନ ଭାତ ହେବା, ଇନ ମାଂସ ବସା ଯିବା, ଜୁଏ ତ ପୁରା ଧରଲା ନା। ଆଉ ଜାଗା ବି କେତେ ମସ୍ତ ଅଛେ, ଦେଖ କେତେ ସୁନ୍ଦର, ପୁରା ଜଙ୍ଗଲ ଭିତରେ ଏଖା। ଆପଣ ମାନେ ବି ଯେନ୍ନ ଯେ କରୁଛନ୍ କି ଭଲ୍ ଜାଗା ଗୋଟେ କରବେ, ଯେନ୍ନ କି ଶାନ୍ତି ମିଲସି। ଦେଖ, ଖାନା ପିନା ତ ଯେନ୍ନ ବି ମିଲିଯିବା, କିନ୍ତୁ ଇ ପ୍ରକାର ପରିବେଶ ମିଲବାଟା ମୁସ୍କିଲ ହେ ଭାଇ, ନେଚର ଏନଭାୟରନମେଣ୍ଟ ମିଲବାଟା ମୁସ୍କିଲ ହେ। ଆଉ ହେଥିର୍ ଲାଗି ସୌନ୍ଦର୍ଯ୍ୟ ପ୍ରକୃତି ଭିତରେ ଆମେ ବି ଗୋଟେ ଜାଗା ବାଛିକରି ଆଜି ଆସିଛୁଁ। ଦେଖ, ବହୁତ ସୁନ୍ଦର ଡ୍ୟାମ୍ ଗୋଟେ ଅଛେ, ଡ୍ୟାମ୍ର ଉପରେ ଆମେ ଭୋଜି କରୁଛୁଁ। ଆଉ ସେନ ଆମର ଗାଡ଼ିକେ ରଖିଦେଇଛେଁ, ଟିକେ ଟିକେ ଦିଶୁଥିବା। ଏଇଟା ଦେଖ, ଟିକେ ଟିକେ ଦିଶୁଛେ ଭାଇ, ଗାଡ଼ିକେ ନ ରଖିଛେଁ, ଗାଡ଼ିର ଭିଡ଼ିଓ ଦେଖେଇ ଦଉଛେଁ, ଦେଖ। ଆଉ ଏତ୍କି ସୁନ୍ଦର ପ୍ରକୃତି ଦେଖିପାରୁଥିବେ। ଏନଭାୟରନମେଣ୍ଟ କେତେ ସୁନ୍ଦର, ପ୍ରକୃତି କେତେ ସୁନ୍ଦର, ପାହାଡ଼ ଲାଗିଛେ, ତିନ୍ ପାର୍ଶ୍ୱରେ ପାହାଡ଼, ମଝିରେ ଗୋଟେ ମସ୍ତ ଡ୍ୟାମ୍ଟେ ଅଛି। ଆଉ ଅଷାଢ଼ ମାସେ ତ ଯେତେବେଲେ ଆମର ବର୍ଷା ଆଏସି, ସେତେବେଲେ ପାଣି ପୁରା ଇତକ ଲାଗୁଥିବା। ଆକ୍ଚୁଆଲି ଏବେ ଟିକେ କମ୍ ଅଛି ପାଣି, ଲେକିନ୍ ପାଣିର ଯେନ୍ ଶାନ୍ତ ଶିଷ୍ଟ ଅଛି କି ନି, ଯେନ୍ ମାନେ ତାର ହାବା ଆସୁଛେ, ବାୟୁ ଆସୁଛେ, ପବନ ଆସୁଛେ, ପୁରା ଶାନ୍ତି ମିଲୁଛେ। ଆଉ ଯେନ ଆମର ଭୋଜି କରବା ସ୍ଥାନ ଦେଖ, ପିକନିକ୍ କରୁଛୁ ଆମେ ଆଜି। ଚାଲିଛେ ଏନ କାମ, ବାକି ଏବେ ଖାନା ପିନା ବନାମୁ, ରେଡ଼ି କରମୁ, 1 ଘଣ୍ଟା ଲାଗ୍ବା, 11 ବାଜିଛେ, ଆମକୁ 1-2 ଘଣ୍ଟା ଲାଗ୍ବା। ଆଉ ମସ୍ତ ଅଛେ, ବହୁତ ସୁନ୍ଦର ଅଛେ ଡ୍ୟାମ୍। ଡ୍ୟାମ୍ର ନାଁ ମୁଇଁ ବି ଏବେ ବର୍ତ୍ତମାନ ପର୍ଯ୍ୟନ୍ତ ନାଇଁ ଜାନବାର୍ ତାଲି। ପଚରାମା ଆମର କାର୍ତ୍ତିକ ଦା ଆସିଲେ ଡ୍ୟାମ୍ର ନାଁ କାଣା ଯେ। ବାକି ଚାଲ, ଲାଗି ରହିଥ ବ୍ଲଗ୍ରେ ସମସ୍ତେ, ବହୁତ ସୁନ୍ଦର ହେବା। କେନ୍ତେ ବେଲେ ଡ୍ୟାମ୍ର ନାଁ ଜାନଛ କେଁ? ଡ୍ୟାମ୍ ତ ଫାର୍ଷ୍ଟ ଟାଇମ୍ ଅଛି, ଆମର ପାଖେ ଅଛେ, କିନ୍ତୁ ଆମେ ଫାର୍ଷ୍ଟ ଟାଇମ୍ ଆସିଛୁ। କିନ୍ତୁ ଇଟା ଗୋଟେ ଲାଗୁଛେ ଯେ ସହରୀ ସଭ୍ୟତାର କୋଲାହଲପୂର୍ଣ୍ଣ ଦୁନିଆ ଭିତରନୁ ଯଦି କିଛି ଟାଇମ୍ ଶାନ୍ତି ରଖବାର ଅଛି, ମନକେ ଯଦି ସ୍ଥିର କରି ପାରବାର ଅଛି ବୋଲେ, ଏଇ ଭଳିଆ ଗୋଟେ ସୁନ୍ଦର ପ୍ରକୃତି ଭରା ଗୋଟେ ଜାଗା ନିହାତି ଭାବେ ଦରକାର। ଆଜ୍ ଲାଗୁଛେ ସତେ, ଯେନ୍ ଆମେ ସବୁବେଲେ କଲେଜରେ ଥିସୁଁ ବା ଯେନ୍ ବାଟେ ସବୁବେଳେ ଗୋଟେ କୋଲାହଲ ଗୋଟେ ସୃଷ୍ଟି ହଉଥିସି, କିନ୍ତୁ ଆଜ୍ ଗୋଟେ ପୁରା ଶାନ୍ତି ଲାଗୁଛେ। ଆକ୍ଚୁଆଲି ଯେ ବାତାବରଣଟା ପୁରା ଶାନ୍ତିପୂର୍ଣ୍ଣ ଲାଗୁଛେ। ପୁରା। ମନୁଷ୍ୟ ଜୀବନେ ଅନେକ କୋଲାହଲ, ଅନେକ ସେ ଜୀବନ ଜଞ୍ଜାଲ ଭିତରେ ପଶି ଗଲା ପରେ ମଣିଷ କି ଯେତେବେଳେ ସମିଆ ନି ମିଲେ, ମୁଡ୍ ଖାଲି ଟେନସନ୍ ଉପରେ ଟେନସନ୍ ହେସି। ସେ ଭଳିଆ ସମିଆତି ମଣିଷ ମନକେ ଏଇ ଭଳିଆ ଯଦି ପ୍ରକୃତିର ସୌନ୍ଦର୍ଯ୍ୟ ଗୋଟେ ମିଲି ପାରତା ବେଲେ ନିଶ୍ଚିତ ଭାବେ ମନଟା ଟିକେ ପ୍ରଫୁଲ୍ଲିତ ଲାଗତା, ଆକ୍ଚୁଆଲି ଫ୍ରି ଲାଗତା। ସତ୍ କଥା। ଚାଲ, ଯାହା କହିଗଲେ ସତ୍ୟତା, ବାକି ଆମର କାମ ଟିକେ ଲାଗି ପଡ଼ସୁଁ, ଖାନା ପିନା ବନାମା ଆର୍ ଦେଖମା। ଚାଲ ହୋ, କାଟୁ, ଜଲଦି କାଟ। ଅମିତ ଭାଇ, ଭଲ ଅଛୁ ତ? ଭଲ ଅଛୁ ତ? ଚାଲ, ଜଲଦି କାଟ, ତାହେଲେ ନାଇଁ କାନ୍ଦ ବେଶୀ। ପିଆଜକୁ ଭଲ ପାଇ କାନ୍ଦୁଛି ସେ। ଅମିତ କେ ତ ମକେ ଡାଉଟ ଲାଗୁଛେ ଭାଇ, ଜାନଲ କି କେନ୍ ଦିନେ ଯଦି ଆମେ ଭାଉଜ କ୍ୟା ବଲମି, ଭାଇବା ବଲମି, ବୁଝଲା କି ନାଇଁ? ଆନି ଉନା ଦେନୁ ବୋଲେ ଫସି ଯିମୁ ଭାଇ। ଭାତ ବୁତି ଯଦି ଦିନେ ଯଦି ଜର ମୁଡ଼ାଲେ ରାନ୍ଧବୁ କି ନା ରେ ତୁଇ? ହେଁ? ଜାନସି ନା ମୁଇଁ। ହେଁ, ସତେ କେଁ? ହଁ। ଜାନସୁ ତ? ଆଉ ବହୁତ କମ ନା ରହୁଥିଲି। ଚାଲ, ଠିକ୍ ଅଛି। ବାକି ଏବେ ରାନ୍ଧୁଛେ, ଏଟା ଗ୍ୟାସ୍ ତି ରାନ୍ଧମି ବୋଲଛେ। କାଠ ତି ରାନ୍ଧବାର, କାଠର ଗୋଟେ ଖାନା ବନାବାର ଖାଇବାର ଅଲଗା ମଜା ଭାଇ। ବୁଝଲ କି ନି? ଜଙ୍ଗଲରେ, କାଠରେ। ଟିକେ ଟିକେ କୁହୁଲୁଛେ, ବାକି ପେପର ଶାଗ। ଦେଖ, ନାଇଁ, ସଫା କରିଛନ୍ ଆକ୍ଚୁଆଲି, କରେଇକେ ଟିକେ ଧୁଆ ଧୁଇ ଉଡ଼ିଛେ ଯେ। ବାକି ଚାଲ, ଆମର ଜୁଏ ଧରଲା ନା, ମୁଇଁ ଏବେ ମାଂସ ରାନ୍ଧବା ଲାଗି ତିଆରି ହେଇଯିବି ଏବେ। ଚାଲ, ଆମର ଅମିତ ଭାଇ ଦେଖାବା, ଆମେ ମାଂସ ରାନ୍ଧଲା ବେଲେ ତାକେ ଭାତ ଦେଇ ଦେଇଛୁଁ ଆକ୍ଚୁଆଲି, ଭାତ ତ ଚୁଲ୍ଚୁଲା ଲଗେଇ ଦେଇଛୁଁ ନା, ବାକି ଫୁଟବାର ଅଛି ଏବେ। ଚାଲ, ଆମର କାମରେ ଆମେ ଲାଗି ପଡ଼ସୁଁ। ପଡ଼ଲା ମାନେ ସବୁ ଦିନ ଭଲ ବନା, ପିଆଜ ଅଛି ବେଶୀ। ଚଲୋ, ଭଲ ହେବା। ତେଲ୍ ଆମର ପଡ଼ଲା, ଏବେ ମସଲା ବତରା ଯିବା। ଭାଇ, ବେଶୀ ନି ଫୁକବ ଆମର ଆଡ଼େ ହେଲା। ଦେଖ, ଆମର ଆଡ଼େ ଶନି ରାହୁ କେତୁ ଅଛି କି, ଆମର ଆଡ଼େ ବେଶୀ ନି ଆସୁ। ଯେ ଏନ୍ତି ଧରା, ଯେ ଧରୁ, କୁହୁଲା କେନ୍ ଧରୁଛି କହ। ଦେଖ, ଆମର କେନ୍ତା ଯେ ଧରୁଛି। ଚଲ। ଧରବା, ଧରବା। ବାକି ଏବେ ଆମର ତେଲ୍ ବି ରେଡି ହେଇଯାଇଛେ ନେ ତାଲ। ତେଲ୍ ତପଲେ ଏବେ ମସଲା ବତରା ବାଟେ ଭାଇ ପହେଲା ପିଆଜ ଲଗାମୁ, ତାପରେ ଟମାଟର ଲଗେଇ ପୁରା ମସ୍ତ ମସଲା ଆଜି ଦେମୁ। ଗୁଟେ ନୀତି ବିଧି ପାସେ ଗୁଟେ ଚିକେନ ରନ୍ଧା ହେବା। ନୀତି ବିଧି ମାନେ? ଆର୍ ଅଲଗା ଦିନେ ଯେନ୍ତା ତେନ୍ତା, ହଁ, ହଁ। ହଳଦୀ ନାଇଁ ହେଲେ ମିର୍ଚା ନାଇଁ ହେଲେ ବି ଗରମ ମସଲା ଥି ରାନ୍ଧି ଦେତିନୁ। ଆର୍ ଟିକେ ନୀତି ବିଧିରେ ରନ୍ଧା ହେବା। ଟେଷ୍ଟି କରି ରନ୍ଧା ଯିବା। ବାକି ମସଲା ବତରି ସାରିଲା ପରେ ପଡୁଛେ ଆମର ଦେଖ ମାଂସ। ଜଲଦି ଦିଅ, ଜଲଦି ଦିଅ। ଦେଖ। ଚଲୋ, ଚଲୋ, ମାଂସ ପଡଲା ଏବେ। ଓ ଭାଇ। ଚଲୋ, ଆମେ ମାଂସ ବତରାସୁଁ ପୁରା ମସ୍ତ ସିଝିଲେ ଦେଖୁଛେଁ, ବାକି ଅଛେ ଆମର୍ 2 କିଲୋ ତକ୍, 1.5-2 କିଲୋ ତକ୍, ଭଲା ଭଲା ମସ୍ତ। ଚଲୋ। ଆମର୍ ମୁଢ଼ି ମାଂସ, ଯେନ୍ଟା କି ମୁଢ଼ି ଲିଆ ତିଆରି ହେଇଗଲା, ଦେଖ, ମସ୍ତ। ପହଲା ଆମେ ମୁଢ଼ି ମାଂସ ଖାଇମୁ ତାଲି, ତାରପରେ ଯେନ୍ଟା ଖାଉ କି ଦେଖ ଭାଇ। ମୁଢ଼ି ମାଂସ ନାଇଁ, ପୁରା ବୁଢ଼ୀ ମାଂସ। ମୁଢ଼ି ମାଂସ ହୁଏନି ହୋ, ଶୁନିକର କହ ଟିକେ। ଏ ଦେଖ, ଚଲୋ। ସମୟ ଆସିକର 1, ଆଉ 1ଟା ତକ୍ ଆମେ ରାନ୍ଧି ସାରି ଦେଇଛୁଁ। ଆକ୍ଚୁଆଲି ଆମର ରୋଷେଇ କାର୍ଯ୍ୟ ସରିଯାଇଛେ। ବାକି ଦୁଇଟା ବାବୁ ବସିକରି ଦୁଇ ଜାଗାରେ ଦେଖୁଛ ତ ମୋବାଇଲ ଦେଖବାରେ ବ୍ୟସ୍ତ, ସରି, ଇଣ୍ଟରନେଟ୍ରେ ଜଡ଼ିତ ଅଛନ୍ତି। ଆର୍ ଆମର ଇଆଡ଼େ ଦେଖ ଭାତ ମସ୍ତ ବନି ଯାଇଛେ, ଦେଖ କେତେ ସୁନ୍ଦର। ଆଉ ଗୋଟେ ଇ ପ୍ରକାର ନିଆଁରେ ରାନ୍ଧିକରି ଖାଇବାର ଗୋଟେ ଅଲଗା ପ୍ରକାର ମଜା କାଠରେ। ଆଉ ଇଆଡ଼େ ଆମର ମାଂସ ବି ପୁରା ତିଆରି ହେଇଗଲାଣି, ଦେଖ ପୁରା ଏକଦମ ମସ୍ତ। ଚାଲ, ଏବେ ମାଂସ ବି ହେଇଗଲା ନା, ଉତରାବାର ଅଛି, ଟିକେ ଖାଲି ସିଝିଯିବ ଆଉ ଟିକେ ଜଷ୍ଟ। ଟିକେ ବହୁତ ବଢ଼ିଆ ଲାଗୁଛେ, ଏତେ ସୌନ୍ଦର୍ଯ୍ୟ ପ୍ରକୃତି ଭିତରେ ଆମର ଆଜି ଭୋଜି। ଟିକେ ପରେ ଏବେ ଆମେ ବାଢ଼ମା ଖାଏମା, ବହୁତ ବଢ଼ିଆ ଲାଗ୍ବା। ଆଗଲି ତ ଆମେ ମୁଢ଼ି ମାଂସ ବନାନୁ ଖାନୁ, ପୁରା ସବସେ ଟେଷ୍ଟ ଏକ ନମ୍ବର ଥିଲା ଭାଇ, ଭଲ ଲାଗ୍ସି। ନିଜେ ଗୋଟେ ମାଂସର ମାନେ ମସ୍ତ ମସଲା ବତରେଇ କରି ବନେଇଥିବ। ତ ଇଆଡ଼େ ଭାତ ଦେଖ କେତେ ମସ୍ତ ସୁନ୍ଦର ଚାଉଲରେ ଗଢ଼ା। ପଇସା ଦେଲା ଚଉଲ। ହଁ, ପଇସା ଦେଲା ଚଉଲ ଆକ୍ଚୁଆଲି। ଆଉ ଇଆଡ଼େ ମାଂସ ଦେଖବ, ଦେଖ କେତେ କେନ୍ତା ହେଇଛେ କହବ ଖାଲି ନିଜେ କୁକିଂ କଲାଟା। ମସ୍ତ। ଏକ ନମ୍ବର ଭାଇ, ନିଜକେ ଦେଖବା କେନ୍ତା ଲାଗୁଛେ, ଖାଇବାର୍ ଲାଗି ତ ବି ଟପ୍ ଲାଗ୍ବା। ଚାଲ, ପୁରା ରେଡି ହେଇଛେ ଆମର ମାଂସ। ଏବେ ଆମେ ଖାଏମା ଏତ୍କି ସୁନ୍ଦର। ଇନ ଏବେ ଯୁଏ ବି କୁହୁଲୁଛେ ତାହେଲେ ଏବେ ଆମର ଖାଇବାର୍ ଟାଇମ୍ ଆସିଯାଇଛେ, ଆକ୍ଚୁଆଲି ଲଞ୍ଚ ଟାଇମ୍। ବାକି ଯାହା ବି ହଉ, ବାହାରେ ଗୋଟେ ରାନ୍ଧିକରି ଖାଇବାର ଗୋଟେ ଅଲଗା ମଜା। ଆଉ ଆମର କାର୍ତ୍ତିକ ଦା ବି ଆସିଛନ୍। କେନ୍ତା ଲାଗୁଛେ ତା ଟେଷ୍ଟ? ଏକ ନମ୍ବର ହେ। ଆଉ ବାହାରର ଇ ନେଚର ବିଷୟରେ ଟିକେ କହିଦିଅ, ଆମର ପ୍ରକୃତି ବିଷୟରେ। ଏଇଟା ଆକ୍ଚୁଆଲି ଲୋକେସନ ବି ଟିକେ କହିଦିଅ। କୋମନାରୁ କେତେ କିଲୋମିଟର ହେବା? ଏଇଟା କୋମନାରୁ 1.5 କିଲୋମିଟର। 1.5 କିଲୋମିଟର ଦୂରେ ଏତ୍କି ସୁନ୍ଦର ଜାଗା ଅଛେ, କିନ୍ତୁ ବେଶୀ ଲୋକ୍ ଲୋଚନକେ ନେଇ ଆସବାର୍, ସେଥିର୍ ଲାଗି ଲୋକମାନେ ନେଇ ଜାନି ପାରବାର୍। ଆର୍ ଭିତରକେ ଆର୍ ବହୁତ ବଢ଼ିଆ ଜାଗା ମାନେ ଅଛେ। ଆର୍ କେନ୍ ଦିନେ ଗୁଟେ ଆର୍ ଯିମୁ। ଭିତରକେ ବି ଯିମୁ। ଏଇଟା ଆକ୍ଚୁଆଲି ଇ ଜାଗା ସିଲେକ୍ସନ କରବାଟା କାର୍ତ୍ତିକ ଦାର କଥା ଆକ୍ଚୁଆଲି। ସେମାନେ କହିଲେ ବୋଲି ଯାହା ବି ହଉ ଭଲ ଲାଗୁଛେ। କବି, କେନ୍ତା ଲାଗୁଛେ? ମାଂସ ଘିଚୁଛ ଖାଲି। ଚାଲ, ସବେ ଖେଇ ସାରୋ ନା, ଟିକେ କଥା ହେମା, ଭଲ ଲାଗ୍ବା। ସମସ୍ତେ ଖେଲା ବେଲେ ବେଶୀ କଥା ହେବାଟା ଠିକ୍ ନାଇଁ ସେ। ବାକି ଯାହା ବି ହଉ, ନିଜେ ଗୋଟେ ରୋଷେଇ କରି ଖାଇବାର ଗୋଟେ ଅଲଗା ମଜା। ଏତ୍କି ସୁନ୍ଦର ପ୍ରକୃତି ଭିତରେ। ହେନ୍ତା ହେ। ତ ଗାଇଜ, ବହୁତ ବଢ଼ିଆ ଲାଗଲା, ସମସ୍ତେ ମସ୍ତ ମିଶିକରି ଖାଏନୁ। ବାକି ଖାଇ ସାରିଲା ପରେ ପୁରା ମସ୍ତ ଫିଲ୍ ବି ନେନୁ, ବସ୍ନୁ। ଆଉ ଡ୍ୟାମ୍ ଅଛେ ପାଖେ, ପୁରା ପାଖେ ହିଁ ଅଛେ ଦେଖ। ଆକ୍ଚୁଆଲି ଆମେ ହେଆଡ଼େ ଭୋଜି କରୁଥିନୁ, ବାକି ଏବେ ଆମେ ଯାଉଛୁଁ ନା ରିଟର୍ନ। ଦେଖେଇ ଦଉଛେଁ ଆପଣମାନକେ ମୁଇଁ ପୁରା ଭ୍ୟୁ ଡ୍ୟାମ୍ର। ଆଉ ଆପଣମାନେ ବି ଇନକି ଆସବାକେ ଚାହୁଁଛନ୍, କୋମନାର ଆଖପାଖରେ ଯେ ବି ଅଛନ୍, ବହୁତ ବଢ଼ିଆ ପ୍ଲେସ୍ ଅଛେ, ଥରେ ଆସିକରି ଦେଖୁନ୍। ବେଷ୍ଟ, ସବସେ ବେଷ୍ଟ ଲାଗଲା ମତେ ଏଇ ଜାଗାଟା ଆମର କୋମନା ପାଖର ପାଖର ବେଲେ। ଏତେ ସୁନ୍ଦର ପ୍ରକୃତି ଭିତରେ ଡ୍ୟାମ୍ ଅଛି। ଆଉ ଅଷାଢ଼ ମାସେ ତ ପାଏନ୍ ପୁରା ଇନକେ ଲାଗୁଥିବା। ଏବେ ତ ଟିକେ ପାଏନ୍ କମି ଯାଇଛେ। ଆର୍ ଆମେ ହେନ ଭୋଜି କରୁଥିନୁ, ଗଛ ଦେଖି ପାରୁଥିବ, ଏ ଗଛ, ହେନ ଭୋଜି କରୁଥିନୁ। ପାହାଡ଼ ପୁରା ପାଖେ ଅଛି, ଜଙ୍ଗଲ ତାର ସାମନେ ହିଁ। ଆଉ ସିଆଡ଼େ ଗାଁ ମାନେ ଅଛି, ତାହେଲେ ଦେଖ ଟାୱାର ବି ଅଛି ଏଟା। ତ 5G ବି ପହଞ୍ଚେ, କିଛି ଅସୁବିଧା ନାଇଁ ନ ଇନ। ଚାଲ, ସମୟ ଆସିକରି ହେଲାନ 2:30। ବାକି ଏବେ ଆମେ ଘର ଯାଉଛୁଁ ନା। ସେ ଇ ଡ୍ୟାମ୍ର ହିଡ଼, ଯେନ୍ଟା ମେନ୍ ହିଡ଼। ଆଉ ଇଆଡ଼େ ଏଟା ଗାଁ ଅଛେ, ଦେଖ କେତେ ସୁନ୍ଦର। ସେଆଡ଼େ ଗାଁ ଅଛେ ଏଟା, ଆଉ ଇଆଡ଼େ ଏଟା ମୁଡ଼ା ଅଛେ। ତ ମୁଡ଼ା ଡ୍ୟାମ୍, ମାନେ ମୁଡ଼ା ବି କହେସି ମୁଇଁ ବହୁତ କରି ଆମର ଲୋକାଲରେ। ତ ଡ୍ୟାମ୍ର ତଲେ ଏଟା ପୁରା ଚାଷ କରାହେଇଛେ। ଆଉ ଦେଖ କେତେ ବଢ଼ିଆ ଧାନ ବି ପାଚିଛେ, ପୁରା ବହୁତ ବଢ଼ିଆ। ସବୁ ଏବେ ଅମଲ କରବାରେ ଲୋକ ଲାଗି ପଡ଼ିଛନ୍ ହେନ। ଲୋକ୍ ଅଛନ୍ ଦିଶୁଥିବା ଟିକେ ଟିକେ। ଦେଖ, ଧାନ କାଟୁଛନ୍ ଏବେ ପିଲା। କୋମନାରୁ 1.5-2 କିଲୋମିଟର ସମଥିଙ୍ଗ ଭିତରେ ହିଁ ଲୋକେସନଟା, ପ୍ଲେସଟା ଅଛେ। ଆପଣମାନେ ଭିଜିଟ୍ କରିପାରବେ, ବହୁତ ବଢ଼ିଆ ଲାଗୁଛେ। ସକାଲୁ ଆସିଲେ ତ ଆରୁ ଖତରନାକ ଲାଗ୍ବା। ଇନ ଗାଧବାକେ ବି ହେଇପାରବା। ଆଉ ଏଇଟା ପ୍ରକୃତିର ପାନି ଏ ଭାଇ, ଇନୁ ବି ରୋଷେଇ କରବା ଲାଗି ପାଏନ୍ ନି ପାରବ, ପିଇବା ଲାଗି ତ ବେଷ୍ଟଟା ନି ପାର, ରୋଷେଇ କରବାକେ ମସ୍ତ ଫିଲ୍ଟର କରି ଛାନି କରି, ଟୁଆଲ ଫୁଆଲଟେ ଦେଇକରି ସେନୁ ଆରାମସେ ରାନ୍ଧବା ଲାଗି ନି ପାରବ। କାଏଁ ଯେ ବେଲେ ବହୁତ ବଢ଼ିଆ ସେ ପାନିକେ ଫୁଟେଇ ଦେଲା ପରେ ତ ନିଟ୍ ଆଣ୍ଡ କ୍ଲିନ୍ ଏ, ସବୁ ଜୀବାଣୁ କୀଟାଣୁ ମରିଯାଏସି, କିଛି ଅସୁବିଧା ନାଇଁ। ଦେଖ, ଏନ୍ତା ପ୍ଲେସ୍କେ ଆସବାର କଥା, ମାଇଣ୍ଡ ପୁରା ସ୍ଥିର ହେଇଗଲା ଆଜି, ପୁରା ଶାନ୍ତି ଲାଗଲା ମାଇଣ୍ଡକେ। ଯାହା ବି ହଉ, କାଏଁ ଯେ ବେଲେ ଦରକାର ପ୍ରତ୍ୟେକ ସପ୍ତାହରେ, ପ୍ରତ୍ୟେକ ଗୋଟେ ୱିକ୍ରେ ଶାନ୍ତି ଜାଗାଟେ ଦରକାର, ଯେନ ଟାଇମ୍ ସ୍ପେଣ୍ଡ କରବ ଆଉ ମାଇଣ୍ଡ ସ୍ଥିର ହେସି, ଆଉ ବୃଦ୍ଧି ମାନେ ମନୁଷ୍ୟ ବୁଦ୍ଧିର ବିକାଶ ବି ହେସି, ମାନେ ଟ୍ୟାଲେଣ୍ଟ ଖଟେଇ ପାରବ, କିଛି ୟୁନିକ୍ କରିପାରବ ହେନ୍ତା। ଦେଖ, ଏନ୍ତା ହିଁ ଥିଲା ଆଜିର ବ୍ଲଗ୍ଟା ଭାଇ। ଆଉ ବହୁତ ସୁନ୍ଦର ଏନଭାରମେଣ୍ଟ ଥିଲା, ବହୁତ ବଢ଼ିଆ ଆମର ପିକନିକ୍ ବି ହେଲା। ଆଉ ରିଆଲିଟିରେ କହବାକେ ଗଲେ, ସହରରୁ ବହୁତ ସୁନ୍ଦର ପାହାଡ଼, ଜଙ୍ଗଲ, ନଦୀ, ଝରଣା, ନଈ, ମାନେ ପ୍ରକୃତି ହିଁ ବହୁତ ସୁନ୍ଦର ଲାଗ୍ସି। ଆଉ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ତ ଯଦି ଭିଡ଼ିଓ ଭଲ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରି ଅଛ, ଚ୍ୟାନେଲ୍ ତ ସବସ୍କ୍ରାଇବ୍। ଆଉ ବହୁତ ଜଲ୍ଦି ଆମେ ବି ଟ୍ରାଭେଲ୍ କର୍ମା, ଷ୍ଟାର୍ଟ କରିଦେମା। ବସ୍ 15-20 ଦିନ ଇନ୍ତଜାର କରୁନ୍ ସମସ୍ତେ। କାଏଁ ଯେ ବେଲେ ମୋର୍ ଏକ୍ଜାମ୍ ଅଛେ 20 ତାରିଖ ତକ୍, ତାର୍ ପରେ ନନ୍ ଷ୍ଟପ୍ ଟ୍ରାଭେଲ୍ କର୍ମା, ହେଲା। ତ चलो, मिलते हैं और किसी वीडियो के साथ, तब तक के लिए जय जगन्नाथ, जय माँ।